ଦେଖ, ଇ ରାସ୍ତା ହଉଛେ ଖାସ୍ କରି ପେନଗେଲାକେ ୱାଟର ପୋଲ୍ କି ପାର୍କ ବନବାର୍ ଅଛେ ଯେ ଯଉଛେ। ମୁଇଁ ଯେତ୍କି ଜାନିଛେଁ ସେଟା କହେମି। ଇଟା ହଉଛେ ଜଙ୍ଗଲ। ଦେଖ, ଇଆଡ଼େ ବି ଜଙ୍ଗଲ, ଇଆଡ଼େ ବି ଜଙ୍ଗଲ, ପୁରା ଘଞ୍ଚ ଜଙ୍ଗଲ। କେନ୍ତା ଦିଶୁଛେ ଖାଲି ଦେଖ। ସୁନ୍ଦର ଦିଶୁଛେ। ଦେଖ, କଂକ୍ରିଟ ଖୁଟାନେ ସେ ଗାଁର ନାଁ ଲେଖା ହେଇଛେ। ମୁଇଁ ଫାଇନାଲି କିଛି ନି ଜାନେ ନା, ମୁଇଁ ସେ ଜାଗାକେ ବର୍ତ୍ତମାନ ପହଞ୍ଚି ଗଲି ନା, ପହଞ୍ଚିବାକେ ଯାଉଛେଁ ସେମାନର୍ ପାଖ୍କେ। ଆମର୍ ଗାଁର୍ କେତେଟା ଇ ଜାଗାକେ ଭୋଜି କରବାର୍ ଲାଗି ଯାଇଛନ୍ ଆର୍ ୱିଥ୍ ସେ ଜାଗାକେ ଦେଖବାର୍ ଲାଗି ଯାଇଛନ୍। ତ କାଣା କାଣା ଦେଖମୁ, ଦେଖ, ତମକେ ଦେଖଉଛେଁ। ଏଟା ଦିଶୁଛେ ନା ହୋ? ଦେଖ, ସବୁଆଡ଼େ ପୁରା। ମୋର୍ ଭିଡିଓ ନେ ଶିଖ୍ମୁ ବୋଲି ଭାବୁଛ? ମୋର୍ ଭିଡିଓ ନେ କେବେ ଶିଖ୍ବା ଜିନିଷ୍ ନି ଆସେ ଭାଇ, ଖାଲି ଦେଖ, ନାଲ୍ ଦେଖ, ନାଲ୍। ଜଙ୍ଗଲିଆ ଜାଗା ଆର୍ କାଣା ଦିଶବା ଭାଇ? ହେ ଦେଖ, ପକାନ୍କେ ଚଗୁଛନ୍। ଧର୍ସକଲେ, ଧର୍ସକଲେ ଚଗି ହଉଛେ। ପାରଲେ ହୋ ଚଗି। ଏନ ବସିଛେଁ। ଏ ଦେ, ଆମର ଭଞ୍ଜା ଗୋଟେ ହାଏ କରୁଛେ। ମାହାଲିଆ କାଠ ତ କୁମକୁମ ହେଇ ଦଉଛେ। ଜୋର ଜାର ଜୁଏ ପୁରା ଦେଖୁଛ, ଦୁଇଟା ଚୁଲ୍ ନେ ଜୁଏ ଧରେଇ ଦଉଛ। ଭାତ୍ ହେଲା ନା? ଟୁଡୁମ୍। ରାନ୍ଧବାଟା ବହୁତ୍ ଖୁସି ଲାଗ୍ସି ନା ହୋ। ସବୁଠାରୁ କଷ୍ଟ ବେଲେ ଖୁରି ଗିନା ମାଜବାଟା ନା। ହେ ନକିକେ ମାଜି ମୁଜା କର୍ ଘରକେ ଆନବାଟା କା ଖୁବ୍ କଷ୍ଟ ନା ହୋ ଭୋଜି କରା। ଲୋକ୍ କହେଲା କଥା, ଉଡ଼ା କଥା, ବୁଡ଼ା କଥା, ତୁଣ୍ଡ ବାଇଦ ସହସ୍ର କୋଶ। ବୁଝଲ କି ନି? ଦେଖ, ଇ ଜାଗାର୍ ପରେ ଇଟା ପେନ୍‌ଗେଲା। ଇ ପେନ୍‌ଗେଲାର୍ ଉପରେ ଆମର୍ ଜୁନାଗଡ଼ ପାଖର୍ ସୁକନି ବନ୍ଧକେ ପରେ ତାର୍ ସୋଚ୍ ଯାଇଛେ। କାଁ ହେଲେ ଯେତେ ଲୋକ୍ ବି ଇ ଜାଗାକେ ଆସିକରି ଯେନ୍ ଜାଗାରେ ଖାଲ୍ ତମକେ ଦେଖାବି, ସେ ଖାଲ୍‌କେ ନାପୁଛନ୍ ପରେ ଯେ ଫୁନି ଆସିକରି ପ୍ରଶାସନ୍ ଫୁନି ଆସିକରି ଫେଲ୍ ମାରିକରି ଗଲାନ ବୋଲି କହେସନ୍। ଆମେ ତ କେବେ ନେଇ ଗଲୁନୁ, ଲୋକର୍ କଥା ଶୁନଲା କଥା। ୱାଓ, ଦେଖ, ଇଟା ହଉଛେ ସେ ଜାଗା, ପାଣି ଥିଲା ବେଲେ ଏନ୍ତା ପାଣି ପଡ଼ସି, ଆର୍ ଇଟା ହଉଛେ ସେ ୱାଟର ପୋଲ୍। ଦେଖ, ବର୍ଷା ଦିନେ ଏନ୍ତା ଦିଶସି, ଆର୍ ଶୁଖା ଦିନେ ହଉଛେ, ଦେଖ, ଏନ୍ତା ଦିଶବା। ଶୁଖା ଦିନର୍ ଜାଗା ଫୁନି ଆମକୁ ଦେଖା ଯାଉଛେ। ବର୍ଷା ଦିନଟା କିଛି ଭିଡିଓ ଥିଲା ତ, ସେଥିର୍ଲାଗି ଦେଖା ହଉଛେ। ଆର୍ ଏବର୍ଟା ଦେଖ, ବର୍ତ୍ତମାନ ଇ ଜାଗାରେ ପାଣି ନାଇଁ ନା। ଦେଖ, ଏଟା ହେଲା ସେ ପେନ୍‌ଗେଲା ଖାଲ୍, ହ୍ରଦ ଖାଲ୍। ଇ ଖାଲ୍ ପରେ ଏତ୍କି ଗଡ଼ିଆ, ଏତ୍କି ଗଡ଼ିଆ ଅଛେ, ହେ ଦିଖୁଛେ ହେ ଜାଗାନେ, ଯେ ସୁକନି ବନ୍ଧକେ ପରେ ତାର୍ ସୁତ୍ ଅଛେ ପରେ। କହେବା କଥା, ଲୋକର୍ କଥା ଭାଇ, ଆପଣ ତ ଲୋକର୍ ଶୁନଲା କଥା ନା। କହେଲା କଥାକେ ଆମେ ନିଜେ ତ ନି ଜାନୁ ନା, ଲୋକ୍ କହେଲାଟାକେ ଏକା ଦେଖି ଆସିଛୁଁ। ଆର୍ ଫାଇନାଲି ଏଟା ଆମେ ଦେଖିକରି ସରାଲୁ ନା। ଦେଖ, ଏଟା ସେ ଜାଗା। ଇନ ପରେ, ଇଟା ପରେ ପେନ୍‌ଗେଲା। ଆର୍ ମାଛ୍ ମାତର୍ ଅଛେ ହୋ, ବଡ଼୍ ବଡ଼୍‌ଟା। ଡରି ଗଲେ ହୋ, ଆମର୍ କେତେଟା ଗାଧୁଥିଲେ ଯେ, ମାଛ୍ ଜେଡ଼େ ଜେଡ଼େଟା ଯେ ହେବା 20 କେଜିଆ ଲେଖା ମାନେ ହେବା, 20, 15, 10, ହେତ୍କି କେଜିର ମାଛ୍ ମାନେ ବାହାରୁଛେ ବର୍ତ୍ତମାନ ବି। ଦେଖ, ମୁଇଁ ତ ଇ ପକାନ୍ ସାଙ୍ଗେ ମିଶି ଯାଉଛେଁ ନା ବୋ। କାଲୁ ତ କାଲୁ ନା, ପୁରା ବିଟ୍ ବିଟ୍‌ଟା କାଲିଆ ପିଚୁ ନା। ଦେଖ, ହେ ଧୀରେ ଧୀରେ କରି ଦେଖ, ଯିବି ଯେ ପକାନ୍ ପୁରା ମିଶି ଯିବି ନା। କାଲୁ ବେଲେ କାଲୁ ନା ପୁରା ଦେଖ। ପକାନ୍ ଯେନ୍ତା କେ ମୁଇଁ ସେନ୍ତା ନା ହୋ, କାଲିଆ ପିଚୁ ନା ପୁରା। ଦାମୁଡ଼୍ ନା ପୁରା। ପକାନ୍ ସାଙ୍ଗେ ଫିଟ୍ ନା ନାଇଁ କେ ମୁଇଁ, ହଁ। ଦେଖ, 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 ଚେହେରା ଦେଖ, ଦେଖ, କାଲୁ ଦା। ହସି ଦେବାଟା ନା, ରିଗା ହେଲେ ହେଲେ କାଁ କରବୁ ଦାଦେ। ତାର୍ ଖୁସ୍ ନେ ଭାଗି ଆସ୍ସି ଆରୁ। କେନ୍ତା ଦିଶୁଛେ ହୋ ସିନ୍? ଭଲ୍ ଦିଶୁଛେ କେଁ? ଆର୍ ଭଲ୍ ଲାଗିଥିବା ବୋଇଲେ ଖୁବ୍ ଭଲ୍ ଲାଗଲା ହୋ। ଜାଗା ମସ୍ତ ଅଛେ, ଏନେ ଭୋଜି କରବାର୍ ଲାଗି, ବୁଲବାର୍ ଲାଗି। ଆମର୍ ଭୋଜିକେ ଫାଇନାଲି କରବାର୍ ହଉଛେ, ଇଟା ହଉଛେ ସେ 20 କେଜିଆ ବଏଲର୍। ଓଃ, କେନ୍ତା 20 କେଜିଆ ବଏଲର୍‌କେ ତିନ୍ ଲୋକ୍ ଉଠେଇ କରି କେତେ କଷ୍ଟେ ମଷ୍ଟେ ପୁତକୁଛନ୍ ହୋ। ସେମାନେ ସିନା ଜାନବା କେତେ କଷ୍ଟ ଲାଗୁଛେ ଯେ ତାକେ ବୁଇ କରି 20 କେଜିଆ ବଏଲର୍ ପରେ। ତମେ ଏଇଟା କାଁ 3 କେଜିଆ, 1 କେଜିଆ ବୋଲେ ଦେଖୁଛ ତ, କେତେ ମେହନତରେ ସେମାନେ ରମ୍ ପୁତକୁଛନ୍। ତମେ ଭାବୁଛ ଯେ ମକେ ପକାନ୍ କେ ଦେଖଉଛେ ବୋଲି, ପକାନ୍ କେ ଦେଖାବି ନି ଆର୍ କେଁ, ଡଙ୍ଗର୍ ତଲିଆ ଲୋକ୍ ଆର୍ ତମକେ ଆର୍ କେ ଟାଉନ୍ କେ ଦେଖାବି କେଁ? କି ତମକେ ଇଟା ଦେଖ, ଇଟା ଏକା ଦେଖ ଭାଇ, ଇନକେ ତ ଆସିକରି ଦେଖ ଥରେ, ଭୋଜି କରବା ଜାଗା କେନ୍ତା ଅଛେ, ଆର୍ ଦେଖ, ଚାଲି ପାରବ କେଁ, ଚାଲି ପାରବ, ଇ ଜାଗାକେ ଚାଲି କରି ଦେଖି ପାରବ।